ଶ୍ରୋତା ବନ୍ଧୁମାନକୁ ଜୁହାର। ବହୁତ ଆଗରୁ ଆମର୍ ଦେଶେ ମାରାତ୍ମକ ରୋଗ ଆର୍ ମହାମାରୀ ଥି ବହୁତଟେ ଲୋକଙ୍କର ଜୀବନ ଯାଉଥିଲା। ଟିକାର ଉଦ୍ଭାବନ ଉତରୁ 19 ଶତାବ୍ଦୀନୁ ଆମର୍ ଦେଶେ ଟିକାକରଣ ଅଭିଯାନ ମୂଲ ହେଇଛେ। ଭିନ୍ ଭିନ୍ ସମିଆ ଥି ଟିକା ନେଇକରି ବସନ୍ତ ଆର୍ ପୋଲିଓ ବାଗିର୍ ମହାମାରୀକେ ପୂରାପୂରି ନିର୍ମୂଲ କରବାର୍ ଥି ସଫଲ ହେଇଛେ ଭାରତ ସରକାର। ଗଲା ଫେବୃଆରୀ 28 ତାରିଖନୁ ଆମର୍ ଦେଶେ ମୂଲ ହେଇଛେ ହ୍ୟୁମାନ୍ ପାପିଲୋମା ଭାଇରସ୍ ବା HPV ଟିକାକରଣ ଅଭିଯାନ। ଇତାର ବିଷୟ ଏତକା ଜାନବାର୍ ଲାଗି ଆଏଜ୍ ଆମର୍ ସାଙ୍ଗେ ଅଛନ୍ ଡାକ୍ତର ଜ୍ୟୋତିର୍ମୟୀ ପ୍ରଧାନ, ଯେ କି ଜିଲ୍ଲା ମୁଖ୍ୟ ଚିକିତ୍ସାଲୟନ ସ୍ତ୍ରୀରୋଗ ଆର୍ ପ୍ରସୂତି ବିଭାଗର ବିଶେଷଜ୍ଞ ହିସାବେ କାର୍ଯ୍ୟରତ ଅଛନ୍। ମ୍ୟାଡ଼ାମ, ଜୁହାର। ନମସ୍କାର। ମ୍ୟାଡ଼ାମ, ଇ HPV ବା ହ୍ୟୁମାନ୍ ପାପିଲୋମା ଭାଇରସଟା କାଣା? HPV virus ହଉଛେ ଗୁଟେ non enveloped double stranded virus ଏ, ଯେନ୍ଟା କି ପାପିଲୋମା ଭିରିଡି ଫ୍ୟାମିଲିରୁ ବିଲଙ୍ଗ କରସି। ତ ଇ ଯେନ୍ HPV ଟିକାକରଣଟା ହଉଛେ ମ୍ୟାଡ଼ାମ, ଇ ଅଭିଯାନଟା, ଇଟା କେନ୍ ଉଦ୍ଦେଶ୍ୟ ନେଇକରି ଇ ଅଭିଯାନ ମୂଲ କରାହେଇଛେ? ଦେଖୁନ୍, ପହେଲା ଟିକାକରଣର ଉଦ୍ଦେଶ୍ୟ ଜାନବାର୍ ନୁ ପହେଲା କେନ୍ ରୋଗ ଲାଗି ସେ ଟିକାଟା ଦିଆ ହଉଛେ, ସେନ୍କେ ଆମେ ଯାଉଁ। ଆଉ ସେଟା ହଉଛେ ଆମର୍ ସର୍ଭାଇକାଲ କ୍ୟାନ୍ସର। ସର୍ଭିକ୍ସ ହଉଛେ ୟୁଟ୍ରସର ଲୋଅର ପୋର୍ସନ, ଆମର୍ ଗର୍ଭାଶୟର ଲୋଅର ପୋର୍ସନଟାକେ ଆମେ ସର୍ଭିକ୍ସ କହୁଛୁଁ। ସେ ସର୍ଭିକ୍ସର ଇନଫେକ୍ସନ କରୁଛେ। Maximum cause of cervical cancer ହଉଛେ ଆମର୍ HPV vaccine, about 99.7% cause କରୁଛେ HPV virus. ତ ସେ ଯେନ୍ HPV virus infection cause କଲା, ସେଟା ପହେଲା ପହେଲା ଏସିମ୍ପଟୋମାଟିକ୍ ରହେସି, ଯେନ୍ଟା କି ନିଜେ ରିଜଲ୍ଭ କରିଯିବା। ବଟ୍ ଯେନ୍ଟା ପରସିଷ୍ଟେଣ୍ଟ ଇନଫେକ୍ସନ କରବା, that will lead to invasive cancer. ତ ଇ ଯେନ୍ କ୍ୟାନ୍ସର ହଉଛେ because of HPV virus, ସେନୁ ଆମର୍ ଝିଅମାନକୁ ବଞ୍ଚାବାର୍ ଲାଗି ଆମେ ଇ ଭ୍ୟାକ୍ସିନଟା ଷ୍ଟାର୍ଟ କରୁଛୁଁ। ଭ୍ୟାକ୍ସିନଟା ବଞ୍ଚାବା ଇ ଭାଇରସର ଇନଫେକ୍ସନରୁ। ମ୍ୟାଡ଼ାମ, ଇ ଯେନ୍ ହ୍ୟୁମାନ୍ ପାପିଲୋମା ଭାଇରସଟା, ଇଟା କେନ୍ ମାଧ୍ୟମରେ ସଂକ୍ରମଣ ହଉଛେ? ଇ ଯେନ୍ ଭାଇରସଟା ଆସୁଛେ, ଇଏ ଆମର୍ ସେକ୍ସୁଆଲି ଟ୍ରାନ୍ସମିଟ୍ ହଉଛେ through oral route, anal route or vaginal route. ତ ଇ ଯେନ୍ HPV ସଂକ୍ରମଣ ହେବାର ଦ୍ୱାରା ଶରୀର ଭିତରେ କେନ୍ କେନ୍ ରୋଗ ହେବାର ସମ୍ଭାବନା ଥିସି ମ୍ୟାଡ଼ାମ? ଦେଖୁନ୍, ପହେଲା କଥା, ମ୍ୟାକ୍ସିମମ୍ ଯେନ୍ ଆମର୍ HPV virus ରହେଲା, ଇଏ 99.7% କଜ୍ କରୁଛେ କ୍ୟାନ୍ସର ସର୍ଭିକ୍ସ ମୁଇଁ କହେଲି। ବଟ୍ ଇଏ ଅନ୍ୟ ଜିନିଷ ବି କଜ୍ କରସି, ଯେନ୍ତା କି oropharyngeal cancers, then coming the vaginal cancer, vulval cancer, ଇ ସବୁ ଜିନିଷ ବି ଇଏ କଜ୍ କରୁଛେ ଇ ଭାଇରସଟା। ବଟ୍ ଆମେ coming to the topic, it will be better, let us discuss what is this virus. E virus ମୁଇଁ ଯେନ୍ତା କହେଲି କି ଇଟା ଗୁଟେ ପାପିଲୋମା ଭିରିଡିର ଡବଲ ଷ୍ଟ୍ରାଣ୍ଡେଡ୍ ଜିନୋମ୍ କଣ୍ଟେନ୍ କଲା ନନ୍ ଏନଭେଲପଡ୍ ଭାଇରସଟେ। 200 ଭେରାଇଟିର ଭାଇରସ ଅଛେ ଇଟା ଆରାଉଣ୍ଡ, ଯେନ୍ଥୁ କି ଆମେ ଦେଖମା ବେଲେ ଆମେ ଡିଭିଜନ କଲେ ଦୁଇଟା ମେଜର କ୍ୟାଟେଗୋରୀ ମୁଇଁ ଡିଭାଇଡ୍ କରମି, ଲୋ ରିସ୍କ, ହାଇ ରିସ୍କ। ଲୋ ରିସ୍କଟା ଧରୁନ୍ 6 ନମ୍ବର, 11 ନମ୍ବର ତାଙ୍କ ନମ୍ବରିଂସ୍ ଦିଆ ହେଇଛେ। ଇଟା ଲୋ ରିସ୍କ କ୍ୟାଟେଗୋରୀ ଭାଇରସ ଏ, ଯେନ୍ଟା କି ନର୍ମାଲି ନନ୍ କ୍ୟାନ୍ସରସ୍ ଏ। ଆଉ ଯେନ୍ଟା ହାଇ ରିସ୍କ ହଉଛେ, ଯେନ୍ତା କି ଆମର 16, 18, 31, 33, 45, 52, 58, ଇ ଗୁଡ଼ାକ ହଉଛେ। About 77% of the cervical cancer ଇ 16 ଆଉ 18 ଭେରାଇଟିଟା କରୁଛନ୍। ତ ଏଛେନ୍ ଆସଲା ଇ ଯେନ୍ ଭ୍ୟାକ୍ସିନ୍ ଆମେ କରୁଛୁଁ, ଭ୍ୟାକ୍ସିନ୍ଟା ଦିଆ ହଉଛେ, ଇ ଭେରାଇଟିଜ୍ ମାନକୁ ସେ କଭର କରୁଛେ, ଯେନ୍ଟା କି 77% of the cancer causing virus ଆନ୍। ଆମେ ଭ୍ୟାକ୍ସିନ୍ଟା କାହିଁକି ଦଉଛୁଁ, ଏତେ କାହିଁକି ଇମ୍ପୋର୍ଟାଣ୍ଟ କ୍ୟାନ୍ସର ସର୍ଭିକ୍ସ? ତାର କାରଣ ହଉଛେ, ଗ୍ଲୋବାଲି ଦେଖମା ବେଲେ this is the fourth most common cancer after breast cancer, but ଆମର ଇଣ୍ଡିଆରେ it is the second most common cancer after breast cancer. So ଆମେ ଏତେ କମନ୍, ତାର ଇନସିଡେନ୍ସ ଏତେ ଜହ ବଢ଼ିଗଲାନ, ତାର୍ କେ ଠିକ୍ କରବାର୍ ଲାଗି ଇନ୍ ଫ୍ୟୁଚର ଯଦି ଏଛନୁ ପ୍ରିଭେନ୍ସନ୍ ଆଣ୍ଡ କଣ୍ଟ୍ରୋଲ ମେଜର୍ସ ଆମେ ନାଇଁ ଆପ୍ଲାଏ କର୍ମା ବେଲେ ଆବାଉଟ୍ 2030 କେ per annually about 8 lakhs cases, new cases ଆମେ ଡେଭଲପ୍ କରିଯିବା, ଯଦି ଆମେ ଏଛନୁ ଆଗରୁ ଏଇ ଷ୍ଟେପ୍ସ ମାନେ ନାଇଁ ନେମା। ତେଣୁକରି ଇ ଭ୍ୟାକ୍ସିନେସନଟା ଶୁରୁ କରା ହଉଛେ। ତ ଇ HPV ସଂକ୍ରମଣ ଜଣକର ଶରୀର ଭିତରେ ହେଇଛେ ବୋଲିକିରି ଆମେ କେନ୍ତା ଜାନମା? ମାନେ ତାର ଲକ୍ଷଣ କାଣା ଏ? ଦେଖୁନ୍, ପହେଲା ପହେଲା ଇନିସିଆଲି ଏସିମ୍ପଟୋମାଟିକ୍ ଏ, ମୁଇଁ କହିଲି ଯେନ୍ତା, it is asymptomatic, ନିଜେ ରିଜଲ୍ଭ କରିଯିବା। କିନ୍ତୁ ଯଦି ଡିଜିଜ୍ ହେଲା, ଇନଫେକ୍ସନ୍ ହେଲା ବେଲେ ସେଟା କାଣା କରବା? ଦେଖୁନ୍, ଆମର୍ ପୋଷ୍ଟ କଏଟାଲ ବ୍ଲିଡ଼ିଂ ହେବା, ଇଣ୍ଟରମେନ୍ଷ୍ଟ୍ରୁଆଲ ବ୍ଲିଡ଼ିଂ ହେବା, କିମ୍ବା ହେଭି ବ୍ଲିଡ଼ିଂ ହେବା, କିମ୍ବା ପେଲଭିକ୍ ପେନ୍ ରହେବା, କିମ୍ବା ଆମେ ଏକ୍ଜାମିନେସନ୍ ଟାଇମ୍ରେ ସର୍ଭିକ୍ସଟା ଅନହେଲ୍ଦି ଦିଶବା। ଆଉ ପୁରା ଯଦି ଇନଭେସିଭ୍ କ୍ୟାନ୍ସର ହେଲାନ ବେଲେ ଆମକେ ପୁରା ଫର୍ମ ଗ୍ରୋଥ୍ ଗୁଟେ ଦିଶବା, ଯେନ୍ଟା କି it bleeds on touch or severe ପେଲଭିକ୍ ପେନ୍ ରହେବା କି ଜେନାଇଟାଲ ଫିସ୍ଚୁଲା ହେବା, ଇ ସବୁ ପ୍ରୋବ୍ଲେମ୍ସ ମାନେ ଆସବା ଯଦି କ୍ୟାନ୍ସର ହେଇଥିବା ବେଲେ। ତାପରେ ଇ ଯେନ୍ ଟିକାଟା ମ୍ୟାଡମ୍, ଇ ଟିକାଟା ମହିଲାମାନଙ୍କୁ ଦିଆଯିବା, କିନ୍ତୁ ତାର କେନ୍ ବୟସର ମହିଲାମାନଙ୍କୁ ଇଟା ଟାର୍ଗେଟ କରାହଉଛି? ଦେଖୁନ୍, ଗ୍ଲୋବାଲି ଏଲିମିନେସନ୍ ଅଫ୍ କ୍ୟାନ୍ସର ସର୍ଭିକ୍ସର ଗୁଟେ ଷ୍ଟ୍ରାଟେଜି ଅଛେ, 90-70-90 ଷ୍ଟ୍ରାଟେଜି। 90 ହଉଛେ 90% ଅଫ୍ the primary ଟାର୍ଗେଟକେ ଭ୍ୟାକ୍ସିନ୍ ଦେବାରଟା। 70 ହଉଛେ 70% of the women aged 35 years and 45 years ମାନକେ ଗୁଟେ ଟେଷ୍ଟ କରିକିରି ସ୍କ୍ରିନ୍ କରବାର୍ ଲାଗି କି କ୍ୟାନ୍ସର ହେଇଛେ କି ନାଇଁ। ଆଣ୍ଡ 90% ଯଦି ଡିଜିଜ୍ ହେଇଛେ ତାର୍ ଟ୍ରିଟମେଣ୍ଟ କରବେ, କିମ୍ବା ଯଦି ଇନଭେସିଭ୍ କ୍ୟାନ୍ସର ଅଛେ, that will also be managed. So ଇ 90-70-90 ଷ୍ଟ୍ରାଟେଜିକେ ମେଣ୍ଟେନ୍ କରିକିନା ଆମକେ ଇ ଇଲିମିନେସନ୍ ଅଫ୍ କ୍ୟାନ୍ସର ସର୍ଭିକ୍ସ ପ୍ରୋଗ୍ରାମଟା ଷ୍ଟାର୍ଟ କରାହେଇଛେ। ତ 90% ଅଫ୍ the primary target କିଏ? 14 years of girls, that is 1% of the population. 14th birthday celebrate କରିଛେ, 15th birthday celebrate ନୁହେଁ କରେ, ତାହେଲେ ସେ ଏଜ୍ ଗ୍ରୁପଟା ହଉଛେ ଆମର main primary target of this vaccination schedule. Madam, ପ୍ରତ୍ୟେକ ଅଭିଯାନର ଗୁଟେ ଲକ୍ଷ୍ୟ ଥିସି ଯେ ଆମେ ଏତ୍କି ଦିନ ଭିତରେ ଏତ୍କି କଭର କର୍ମା, ଆଉ ସେ ଅନୁସାରୁ ସେ ଅଭିଯାନ ସରକାର ଆଗକେ ବଢ଼ାସନ୍। ତ ଆମର ଇ ଯେନ୍ HPV ଟିକାକରଣ ଅଭିଯାନରେ କାଣା ଲକ୍ଷ୍ୟ ନେଇକରି ସରକାର ଆରମ୍ଭ କରିଛନ୍? ଅଗେନ୍ I repeat, ସେମାନଙ୍କର ଲକ୍ଷ୍ୟ ହଉଛେ 2030 ତକ୍ they will eliminate cancer cervix. Elimination ହେନ୍ତା ହି ଷ୍ଟ୍ରାଟେଜି ହଉଛେ 90-70-90। ସେମାନେ ପହେଲା ଭ୍ୟାକ୍ସିନେସନ୍ ଦେବେ ୟଙ୍ଗ ଏଜ୍ ଗ୍ରୁପ୍ ଗର୍ଲସ୍ ମାନକୁ, ସ୍କ୍ରିନିଂ କରବେ ଲେଡିଜ୍ ମାନଙ୍କର 35 ଇୟର୍ସର, 45 ଇୟର୍ସର। ଆଣ୍ଡ ଯଦି ବି ଡିଜିଜ୍ ହେଇଗଲା, ଏତ୍କି ସବୁ ହେବାର ପରେ ବି, ଯଦି ଏତ୍କି କଲା ପରେ ବି ଯଦି ଡିଜିଜ୍ ହେଇଯାଉଛେ ପେସେଣ୍ଟକେ, ତ ପ୍ରି କ୍ୟାନ୍ସରସ୍ କଣ୍ଡିସନ୍ ମାନକୁ ଟ୍ରିଟମେଣ୍ଟ ଦିଆଯିବା। ଯେନ୍ଟା ଇନଭେସିଭ୍ କ୍ୟାନ୍ସର ହେଇଯାଇଛନ୍, that will also be managed accordingly. Madam, ଇ ଯେନ୍ ଟିକା ଦିଆଯାଉଛେ, ଇ ଟିକାର ନାଁଟା କାଣା? ଆଉ ଇଟା କେତେଟା ଡୋଜ୍ ଦିଆଯାଉଛେ ମ୍ୟାଡମ୍? ଆମର୍ ଗଭର୍ନମେଣ୍ଟର ଯେନ୍ ସ୍କିମ୍ ଅନୁସାରେ ଇ ଟିକା ହଉଛେ ଗାର୍ଡାସିଲ୍ 4 କହୁଛନ୍ ଇତାକେ। ଆଉ ଇତାକେ ସିଙ୍ଗଲ ଡୋଜ୍ରେ ଦିଆ ହଉଛେ। ଗାର୍ଡାସିଲ୍ 4 ହଉଛେ ଗୁଟେ କ୍ୱାଡ୍ରିଭାଲେଣ୍ଟ ଭ୍ୟାକ୍ସିନ୍। କ୍ୱାଡ୍ରିଭାଲେଣ୍ଟ ମାନେ ଆମେ ଯେନ୍ ଏତ୍କି ପ୍ରକାର ଭାଇରସ୍ କହିଲି, ସେଥିରୁ 6, 11, 16, 18କେ, ହେ ଟାଇପ୍ ଅଫ୍ ଭାଇରସ୍ନୁ ଆମକେ ପ୍ରୋଟେକ୍ସନ୍ ଦଉଛେ। ତ ଇଟା ଗୁଟେ କ୍ୱାଡ୍ରିଭାଲେଣ୍ଟ ଭ୍ୟାକ୍ସିନ୍ ହେଲା। Single dose, left upper arm, 0.5 ml ଦିଆ ହଉଛେ। ସରକାରଙ୍କର ତରଫୁ ଆଜ୍ ତକ୍ ଯେତ୍କି ବି ଟିକାକରଣ ଅଭିଯାନ କରାହେଇଛେ, ଆମର୍ ଜାନବାରେ ସବୁ ବିନା ପଇସାରେ ମାହାଲିଆ ଦିଆହେସି ଲୋକମାନକୁ। ତ HPV ଟିକାକରଣ ବି ମାହାଲିଆ ଦିଆହଉଛେ ମ୍ୟାଡମ୍? ଏବେ ଯେନ୍ ଆମର୍ ଫେବୃଆରୀ 2026ରେ ଯେନ୍ ଆମର୍ ଇଣ୍ଡିଆରେ ଆରମ୍ଭ କରାହେଇଛେ, ଇଥିରେ ଗାର୍ଡାସିଲ୍ 4 ଫ୍ରି ଅଫ୍ କଷ୍ଟ ଏ। ଇଟାକେ ଯଦି ପ୍ରାଇଭେଟଲି ଆମେ ଦେଖମା, ପର୍ ଡୋଜ୍ ଆରାଉଣ୍ଡ 4000 ପଡୁଛେ। ପ୍ରାଇଭେଟଲି ଭ୍ୟାକ୍ସିନେସନଟା 2008ରୁ ଆରମ୍ଭ ହେଲାନ ଇଣ୍ଡିଆରେ, ବଟ୍ ଆମର୍ ଗଭର୍ନମେଣ୍ଟ ତରଫରୁ ଇଟା ଷ୍ଟାର୍ଟ ହେଇଛେ, ଯେନ୍ଟା କି ପୁରା ଫ୍ରି ଅଫ୍ କଷ୍ଟ ଏ। ଆରାଉଣ୍ଡ 4000 ଧରୁନ୍ ତାର୍ କଷ୍ଟ, ଯେନ୍ଟା କି ଫ୍ରି ଦିଆ ହଉଛେ ସବୁ ଝିଅମାନକୁ ସିଙ୍ଗଲ ଡୋଜ୍। ଏନ୍ତା ଗାର୍ଡାସିଲ୍ 4 ଯେନ୍ତା ଭ୍ୟାକ୍ସିନ୍ ଅଛେ, ଏନ୍ତା କ୍ୱାଡ୍ରିଭାଲେଣ୍ଟ ଭ୍ୟାକ୍ସିନ୍ ସର୍ଭାଭ୍ୟାକ୍ ବୋଲିକିରି ବି ଅଛେ, ସେଟା ବି ଅଛେ। ବାଇଭାଲେଣ୍ଟ ଭ୍ୟାକ୍ସିନ୍ ଯଦି ଦେଖମା, ଦୁଇଟା ଭାଇରସ୍ ଯେ ଆମକେ ସେଫ୍ କରଉଛେ, ସେ ହଉଛେ ସର୍ଭାରିକ୍ସ, ଦେନ୍ ହଉଛେ ସିକୋଲିନ୍, ୱାଲରିନ୍ ଭ୍ୟାକ୍ସ। ଇଗୁଡ଼ାକ ଅଲଗା ଅଲଗା ଭ୍ୟାକ୍ସିନ୍ସ ଅଛେ, ଯେନ୍ଟା କି ବାଇଭାଲେଣ୍ଟ ଭ୍ୟାକ୍ସିନ୍ ଏ। ନୋନାଭାଲେଣ୍ଟ ଭ୍ୟାକ୍ସିନ୍ ଅଛେ, ନାଇନଟା ଭାଇରସ୍କେ ବଞ୍ଚାବାର୍ ଲାଗି, ଗାର୍ଡାସିଲ୍ 9 ଏ ସେଟା। ତ ଏନ୍ତା ଆମେ ଯଦି ଦେଖମା, ଏତ୍କି ପ୍ରକାରର ଭ୍ୟାକ୍ସିନ୍ ଅଛେ, ବଟ୍ ଆମର୍ ଗଭର୍ନମେଣ୍ଟ ସ୍କିମ୍ରେ ଗାର୍ଡାସିଲ୍ 4ଟା ଦିଆ ହଉଛେ, ସିଙ୍ଗଲ ଡୋଜ୍। ମାନେ ଏଇଟା ବାହାରେ ବି ପ୍ରାଇଭେଟଲି ବି ଜଣେ ପଇସା ଦେଇକରି ନେଇ ପାରବା, ଆଭେଲେବଲ୍ ଏ? ହଁ, ଆଭେଲେବଲ୍ ଏ, ନେଇ ପାରବେ। ବଟ୍ ପ୍ରାଇଭେଟଲି ବି ହେତେବେଳକେ ଆମର୍ ଡୋଜ୍, ଟୁ ଡୋଜେସ୍ ଅର୍ ଥ୍ରୀ ଡୋଜେସ୍ ବି ଦିଆ ହଉଛେ ଇମ୍ୟୁନୋ କମ୍ପ୍ରୋମାଇଜ୍ଡ ଲୋକମାନକୁ, ମାନେ ଝିଅମାନକୁ, ଯେମାନେ ଇମ୍ୟୁନୋ କମ୍ପ୍ରୋମାଇଜ୍ ଥିବେ, ସେ ପପୁଲେସନ୍କେ ତିନିଟା ଡୋଜ୍ରେ ଦିଆ ହଉଛେ। ଯାହାର ଇମ୍ୟୁନିଟି କମ୍ ଥିବା, ସେମାନଙ୍କୁ ତିନିଟା ଡୋଜ୍ ବି ଦିଆ ହଉଛେ। ସେଟା ବି ଗଭର୍ନମେଣ୍ଟ ତରଫରୁ ଦିଆ ହଉଛେ ମ୍ୟାଡମ୍? ନାଇଁ, ଗଭର୍ନମେଣ୍ଟ ଆଡ଼ୁ ଆମର୍ ସିଙ୍ଗଲ ଡୋଜ୍। ବିକଜ୍ ଇଟା ପ୍ରୋଗ୍ରାମ ଆଡଭାଣ୍ଟେଜିୟସ୍ ଏ। ତିନିଟା ଡୋଜ୍ ହେଲେ ଯେନ୍ ପେସେଣ୍ଟ ପାଇଥିବା, ସେ ଆର ଡୋଜ୍କେ ଆସବା, ନାଇଁ ଆସବା, ତାକେ କେନୁ ମିଟ୍ କରବେ କାଣା, that is ଟିଡିୟସ୍, କମ୍ବରସମ୍ ହେଇଯାଉଛେ। ସିଙ୍ଗଲ ଡୋଜ୍ ବି ତ ଏଫିକେସିୟସ୍ ଆଏ ନା। ଇ ଯେନ୍ ଆମେ ଗାର୍ଡାସିଲ୍ 4 କହୁଛୁଁ, ସେ ସିଙ୍ଗଲ ଡୋଜ୍ ବି ଇକ୍ୱାଲି ଅଲମୋଷ୍ଟ ଇଫେକ୍ଟିଭ୍ ଆଏ। ତ ସେଟା ହେଥିର୍ ଲାଗି ସିଙ୍ଗଲ ଡୋଜ୍ରେ ଦିଆ ହଉଛେ। କିନ୍ତୁ ଯାହାକେ ତିନିଟା ଡୋଜ୍ ଦରକାର, ସେମାନଙ୍କୁ ନିଜର ଖର୍ଚ୍ଚରେ ନେବାର୍କେ ପଡ଼ବା ସେଟା। ସେଟା ପ୍ରାଇଭେଟଲି, ଆମର୍ ଗଭର୍ନମେଣ୍ଟ ଆଡ଼ୁ ସିଙ୍ଗଲ ଡୋଜ୍ କହିଲି ପରେ, nearly it is same, ସେମ୍ ହେ। ଗୁଟେ dose also is equally efficacious. ଗୁଟେ ଡୋଜ୍ଟା ହିଁ ସଫିସିଏଣ୍ଟ? ହଁ, ସଫିସିଏଣ୍ଟ, ଇକ୍ୱାଲି ଏଫିକେସିୟସ୍। ହେଥିର୍ ଲାଗି ଗଭର୍ନମେଣ୍ଟ ସେଟା ସ୍କିମ୍ କରିଛେ। ମ୍ୟାଡ଼ାମ୍, ଆମେ ଦେଖିଥିଲୁ କରୋନା ନିରାକରଣ ଟିକା ଅଭିଯାନ ଥି ଟିକା ନେବାର୍ ଲାଗି ଅନଲାଇନରେ ପଞ୍ଜୀକରଣ କରବାର୍କେ ପଡୁଥିଲା। ତାପରେ ଯାଇକରି ଯେନ୍ ଦିନ ଡାକୁଥିଲେ, ସେଦିନ ଆସିକରି ଟିକା ନଉଥିଲେ ଲୋକମାନେ। ଆମର ଇ HPV ଟିକାକରଣ ଅଭିଯାନ ଥି ଭିଲ୍ ହେନ୍ତା ଅନଲାଇନ ପଞ୍ଜୀକରଣ ସୁବିଧା ଅଛେ ଭେଲ୍? ହଁ, ଆମର୍ ୟୁୱିନ୍ ପୋର୍ଟାଲ ଅଛେ, ୟୁୱିନ୍ ପୋର୍ଟାଲ ଅଛେ, ଯେନ୍ଥିରେ କି ରେଜିଷ୍ଟ୍ରେସନ କରିହେବା। ପେରେଣ୍ଟସ୍ ଅର୍ ଗାର୍ଡିଆନ୍ ସେଟାକେ ରେଜିଷ୍ଟର କରବେ। ତାଙ୍କର ପର୍ଟିକୁଲାର ରେଜିଷ୍ଟ୍ରେସନ, ଗୁଟେ ପର୍ଟିକୁଲାର ମୋବାଇଲ ନମ୍ବର ରହେବା ଫର୍ ରେଜିଷ୍ଟ୍ରେସନ, ଯେନ୍ଥିରେ କି ଗୁଟେ OTP ଯିବା। ସେମାନେ ଯଦି ସେ OTP କହେବେ, that means ଗୁଟେ ଡିଜିଟାଲ କନସେଣ୍ଟ ସେମାନେ ଦେଲେ ଫର୍ ଭ୍ୟାକ୍ସିନେସନ। ତ ସେ କନସେଣ୍ଟ ପାଇଲା ପରେ ଭ୍ୟାକ୍ସିନେସନ ଦିଆଯିବା ଛୁଆକେ। ତ ରେଜିଷ୍ଟ୍ରେସନଟା ଝିଅମାନେ ଯେନ୍କୁ ଟିକା ଦିଆଯିବା, ସେମାନେ ନିଜେ କରବେ କି ପେରେଣ୍ଟସ୍ କରବେ? ପେରେଣ୍ଟସ୍, ତାଙ୍କର ସାଙ୍ଗେ ପେରେଣ୍ଟସ୍‌ର କନସେଣ୍ଟ ଦରକାର। ପେରେଣ୍ଟସ୍ ମାନେ ରେଜିଷ୍ଟ୍ରେସନ କରବେ ଏଇଟା? ହୁଁ। ଆଉ ସେମାନେ ତାଙ୍କର କନସେଣ୍ଟ ଦେଲେ ବୋଲିକିରି ସରକାର ଜାନବେ? ହଁ, ସେ OTP ମାଧ୍ୟମରେ। କିନ୍ତୁ ସପୋଜ କରୁନ୍ ଯେନ୍ ଜାଗାରେ ଇଣ୍ଟରନେଟ୍ ନାଇନ, ସେ ଜାଗାରେ ଅଣ୍ଡରଟେକିଂ ଲେଖି ପାରବେ, ଯେନ୍ଟା କି ପରେ ୟୁୱିନ୍ ପୋର୍ଟାଲରେ ଅପଲୋଡ କରି ଦେଇ ପାରବେ। କିମ୍ବା ଆଧାର କାର୍ଡ କି ମାନେ ଏଜ୍ ଆଇଡେଣ୍ଟିଫିକେସନ କାର୍ଡ ଗୁଟେ ଦରକାର ଛୁଆର, କି ସେ ପର୍ଟିକୁଲାରଲି ସେ 14 ଇୟର୍ସ ହିଁ ହଉଛେ, ସେନ୍ତା ଆଇଡେଣ୍ଟିଫିକେସନ କାର୍ଡ ଦରକାର। ସପୋଜ କରୁନ୍ ସେନ୍ତା କାର୍ଡଟେ ସେ ତାନେ ନାଇନ ସେ ଟାଇମ୍‌ରେ ବି ପେରେଣ୍ଟସ୍ ସେଥିରେ ଗୁଟେ ଅଣ୍ଡରଟେକିଂ ଲେଖି ପାରବେ, ଆଉ ପରେ ସେଟା ୟୁୱିନ୍ ପୋର୍ଟାଲକେ ଆମେ ଅପଲୋଡ କରିଦେଇ ପାରମା। ମାନେ ରେଜିଷ୍ଟ୍ରେସନ ନାଇଁ କରିକିରି ଜଣେ ଟିକା ନେବାର୍ ଲାଗି ଆସଲା ହସ୍ପିଟାଲକେ, ତାକେ ସେ ଅଣ୍ଡରଟେକିଂ ଲେଖିକିରି ଟିକା ନେଇ ପାରବା, ହଁ। ଦିଆଯିବା। ହଁ, ହଁ। ହଁ, ମାନେ ରେଜିଷ୍ଟ୍ରେସନ କରବାଟା ଅନଲାଇନ, ଅଫଲାଇନ ବୋଥ୍ ସୁବିଧା ଅଛେ। ମ୍ୟାଡ଼ାମ୍, କେନ୍ସି ଭିଲ୍ ଅଭିଯାନକେ କାର୍ଯ୍ୟକାରୀ କରବାର୍ ଲାଗି ଜନସଚେତନତା ଦରକାର ହେସି, ଆଉ ଏଥିର୍ ଲାଗି ପ୍ରଚାର ପ୍ରସାର ଭିଲ୍ କରବାର୍‌କେ ପଡ଼୍ସି। ଇ ଅଭିଯାନକେ ଭିଲ୍ ସଫଲ କରବାର୍ ଲାଗି ସରକାରଙ୍କର ତରଫୁ କାଣା ସବୁ ପଦକ୍ଷେପ ନଉଛନ୍? ଆମର୍ ଇନଫରମେସନ, ଏଜୁକେସନ, କମ୍ୟୁନିକେସନ ମଟେରିଆଲ୍ସ ଅଛେ, ତାରପରେ ହୋର୍ଡିଙ୍ଗସ୍ ଅଛେ, ଲିଚୁ ଲାଇଟିଂ ଅଛେ, ମାଇକିଂ ହଉଛେ, ତାପରେ PTM ମାନେ ମାଧ୍ୟମରେ, ପେରେଣ୍ଟ ଟିଚର୍ସ ମିଟିଂ ମାଧ୍ୟମରେ ସ୍କୁଲରେ ଇ ସବୁ ବିଷୟରେ ଓରିଏଣ୍ଟେସନ ହଉଛେ। ସ୍କୁଲ ଲାଇନ ଲିଷ୍ଟିଂ ହେଇକିନା ସେ ସ୍କୁଲ ଭିତରେ ସେନ୍ସିଟାଇଜେସନ, ଓରିଏଣ୍ଟେସନ ପ୍ରୋଗ୍ରାମ୍ସ ମାନେ ହଉଛେ। ତାପରେ District Education Officer, Block Development Officers, ଇମାନେ ସବୁ ସେଥିରେ ସାମିଲ ହେଇକିନା ସେ ସବୁ ଓରିଏଣ୍ଟେସନ ପ୍ରୋଗ୍ରାମ୍ସ ମାନେ ବି କରୁଛନ୍, ସବୁ ହଉଛେ। ମ୍ୟାଡ଼ାମ୍, ଆଗରୁ ଦେଖାଯାଇଛେ ଯେ ଦେଶେ ସ୍ୱେଚ୍ଛାସେବୀ ଅନୁଷ୍ଠାନମାନଙ୍କର ସହଯୋଗରେ ଇ ପ୍ରକାର ଅନେକ ଅଭିଯାନ ସଫଲ ହେଇପାରିଛେ। ଇ ଅଭିଯାନ ଲାଗି ଭିଲ୍ ହେନ୍ତା ସ୍ୱେଚ୍ଛାସେବୀ ଅନୁଷ୍ଠାନ ଯେନ୍ତା ମହିଳା ସମିତି କି ଯୁବକ ସଂଘ କି ସେଲ୍ଫ ହେଲ୍ପ ଗ୍ରୁପ୍, ତାଙ୍କର ବି ସାହାଯ୍ୟ ନିଆଯାଉଛେ କେଁ? ନାଇଁ, ଇଟା ପୁରା ଗଭର୍ନମେଣ୍ଟ ଆଡ଼ୁ ହଉଛେ, ପର୍ଟିକୁଲାର ହେଲ୍ଥ ଫ୍ୟାସିଲିଟିଜରେ ହଉଛେ, ଆଉ ଗଭର୍ନମେଣ୍ଟ ହିଁ କହୁଛେ, କେହି NGO ଇ ସବୁ ଜିନିଷର କୌଣସି ହେଲ୍ପ ନାଇଁନ। ମ୍ୟାଡ଼ାମ୍, ଆମେ ଦେଖିଛୁଁ ଯେ କେନ୍ସି ଭି ଟିକାକରଣ ଅଭିଯାନରେ ଆମକୁ ଗୁଟେ ଅପପ୍ରଚାର ହେସି ଯେ ଇ ଟିକାର ସାଇଡ୍ ଇଫେକ୍ଟ ରହୁଛେ, ଆଉ ଇ ଟିକା ନେଲା ପରେ ତାର୍ ଦେହ ଖରାପ ହେଇଗଲା, କି ଇ ଟିକା ନେଲା ପରେ ଜଣେ ୱିକ୍ ହେଇଗଲା କି ଦୁର୍ବଳ ହେଇଗଲା, ଇ ଟାଇପ୍‌ର ଅପପ୍ରଚାର ଗୁଡ଼ାକ ହେସି। ଆମର୍ କରୋନା ଟିକାକରଣ ଟାଇମ୍‌ରେ ବି ଇ ଟାଇପ୍‌ର ଅପପ୍ରଚାର ମାନେ କରାହେଇଥିଲା, ଶୁନବାର୍‌କେ ମିଲିଥିଲା। ତ ଆମର୍ ଯେହେତୁ ଇ ଯେନ୍ HPV ଟିକାକରଣଟା ମ୍ୟାଡ଼ାମ୍, ଇତାର୍ ଲକ୍ଷ୍ୟ ଗୋଷ୍ଠୀ ହଉଛନ୍ 9ନୁ 14 ବଛର ବୟସର ଟୁକେଲମାନେ। ତ ସେଥିର୍ ଲାଗି ସେମାନେ ହଉଛନ୍ ସମ୍ବେଦନଶୀଳ ଗୋଷ୍ଠୀଆନ୍। ତ ଇ ବାବଦେ ସରକାର କାଣା ପଦକ୍ଷେପ ନଉଛନ୍? ଦେଖୁନ୍, ପହେଲା କଥା ତ ଆପଣ ଫାର୍ଷ୍ଟ କ୍ୱେଶ୍ଚନ୍ ପଚରାଲେ, ତାର କାଣା ସାଇଡ୍ ଇଫେକ୍ଟ କାଣା ବିଷୟରେ। ଦେଖୁନ୍, 50 କ୍ରୋର୍ ଆରାଉଣ୍ଡ ଗ୍ଲୋବାଲି ଦେଖମା ବେଲେ ଭ୍ୟାକ୍ସିନ୍ ଦିଆଗଲାନ, ହେନ୍ତା ମେଜର ସାଇଡ୍ ଇଫେକ୍ଟ କେନ୍ସିନେ ବି ନୁହେଁ ଆସେ। Minor side effects like rashes, swelling, fever କି ଟିକେ ପେନ୍ ହେଲା, that's ଇଟ୍। ହେତ୍କି ନ, ଯେନ୍ଟା କି ନିଜେ ନିଜେ ସେଲ୍ଫ ଲିମିଟିଂ ଆଏ, ଠିକ୍ ହେଇଯିବା 2-3 ଦିନେ, କିମ୍ବା ମ୍ୟାକ୍ସିମମ୍ ଜର ଟିକେ ହେଲା ବେଲେ ପାରାସିଟାମଲ୍‌ଟେ ନେଲେ। ଆଉ ଅପପ୍ରଚାର ବେଲେ କେନ୍ ବନ୍ଧ୍ୟା, ଇନଫର୍ଟିଲିଟି କଜ୍ କରୁଛେ କି ଇ ସବୁ ଜିନିଷ କଜ୍ କରୁଛେ, ଇଟା ସବୁ ଅପପ୍ରଚାର ଆଏ, ଇଥିରେ ତାର କିଛି ସତ୍ୟାସତ୍ୟ ନାହିଁ। ଆଉ ଯଦି ବି କିଛି ମେଜର କିଛି ଆନାଫାଇଲାକ୍ସିସ୍ ରିଆକ୍ସନ୍ ହେଲା, ବେଲେ ତାର୍ ଲାଗି ବି ସୁବିଧା କରିଛେ ଗଭର୍ନମେଣ୍ଟ। କେନ୍ତା ସୁବିଧା କରିଛେ? 30 ମିନିଟ୍ସ ତକ୍ ଯେ ଭ୍ୟାକ୍ସିନ୍ ନେବା, ସେ ହସ୍ପିଟାଲରେ ରହେବା ମିନିମମ୍, ସୋ that କିଛି ବି ହେଲେ ସେନୁ ଗୁଟେ AEFI manage କରବାର୍ ଲାଗି ମେଡିକାଲ ଅଫିସର ସ୍ପେଶାଲ ଆପଏଣ୍ଟ ହେଇଛେ। ସେ 3 ମନ୍ଥ ଡ୍ୟୁରେସନରେ ସେ ଆପଏଣ୍ଟ ହେଇଛେ, ଯେ କି ଆମର୍ ଆନାଫାଇଲାକ୍ସିସ୍ କିଟ୍ ବି ରହୁଛେ ସେ ଜାଗାରେ, ଆଡ୍ରେନାଲିନ୍ ଅଛେ, କିଛି ବି ରିଆକ୍ସନ୍ ହେଲେ ଇମିଡିଏଟ୍ ସେଟା ସେମାନେ ଦେବେ ଇଞ୍ଜେକ୍ସନ୍ ଆଉ ରିଆକ୍ସନ୍ଟା କମିଯିବା। ହେନ୍ତା କିଛି ମେଜର ସାଇଡ୍ ଇଫେକ୍ଟ ଏଛେନ୍ ତକ୍ ନୁହେଁ ହୁଏ। ସେକେଣ୍ଡ ଯେନ୍ ପଏଣ୍ଟ ଆପଣ କହିଲେ, ଗଭର୍ନମେଣ୍ଟ କାଣା ପଦକ୍ଷେପ ନେଇଛେ ଇ ସମ୍ବେଦନଶୀଳ ଯେନ୍ ଗ୍ରୁପଟା ଅଛନ୍, ମାନେ ଆରାଉଣ୍ଡ 9 ଟୁ 14 ଇୟର୍ସ, ତାଙ୍କର୍ ଲାଗି ଗଭର୍ନମେଣ୍ଟ ବହୁତ କିଛି କରିଛନ୍। ପ୍ରଥମ କଥା ତ ଆମେ ଦେଖୁଁ ଇ ଏଜ୍ ଗ୍ରୁପଟା ଆମେ ବେସିକାଲି କେନୁ ପାଏମା? ସ୍କୁଲରେ ପାଏମା। ଆମେ ଗାଁକେ ପ୍ରଚାର କରି ଯାଇ ନାଇଁ ପାରୁଁ କି ଇ ଛୁଆମାନଙ୍କର ପେରେଣ୍ଟସ୍ ମାନେ କେତେ ଏଜୁକେଟେଡ୍ ଅଛନ୍, କିଏ କେତେ ପ୍ରକାରେ ରେସ୍ପଣ୍ଡ କରୁଛେ, ସେଟା ଆମେ ନି ଜାନୁ। ତ ଆମର୍ ଯେନ୍ କମ୍ୟୁନିକେସନ୍ କରା ହଉଛେ, ଯେନ୍ ପ୍ରଚାର କରା ହଉଛେ, ସେଟା କେନ୍ ଜାଗାରେ ବେଟର୍ ହେଇପାରବା? ଯେନୁ ଇ ଏଜ୍ ଗ୍ରୁପଟା ଆମେ ପାଉଛୁଁ, ସେଟା ହଉଛେ ସ୍କୁଲ। ତ ସ୍କୁଲରେ, ଆଉ ତାପରେ ଇମାନେ ବହୁତ ସେନ୍ସିଟିଭ୍ ଛୁଆମାନେ ଆନ୍, କିଏ ନୂଆ କରି ମେନାର୍କି ଆଟେଣ୍ଡ କରିଛେ, କାହାର ନୂଆ ଫର୍ଷ୍ଟ ଟାଇମ୍ ଲାଗି ସେ ପିରିୟଡ଼ ହେଇଛେ ଛୁଆଟା, ସେ କିଛି କହି ନାଇଁ ପାରୁଥିବା ପ୍ରପରଲି। ତ ତା ଟିଚର ସେ ଜାଗାରେ ଡିସ୍କସ୍, ସେମାନଙ୍କୁ ଟିଚର ପ୍ରପର ଆପଏଣ୍ଟ ହେଇଛେ, ସେ ସରକାରୀ କିମ୍ବା ବେସରକାରୀ ସ୍କୁଲରେ ପ୍ରପର ଟିଚର ଆପଏଣ୍ଟ ହେଇଛନ୍, ଯେନ୍ମାନେ କି ଇ ସବୁ ଜିନିଷ ଡିସ୍କସ୍ କରୁଛନ୍ ଛୁଆ ସାଙ୍ଗେ ବି, ପେରେଣ୍ଟ ସାଙ୍ଗେ ବି, ଆଣ୍ଡ କେତେଟା ଟାର୍ଗେଟ ଆମକେ ମିଲଲେ, ସେଟାକେ କାଲକୁଲେଟ୍ କରିକିରି ପ୍ରିନ୍ସିପାଲଙ୍କୁ ଦିଆ ହଉଛେ, ସେମାନେ ସେଥିର୍ ଭ୍ୟାକ୍ସିନ୍ସ ଗଭର୍ନମେଣ୍ଟ ଆଡ଼ୁ ମିଳୁଛେ ଆଉ ସ୍କୁଲରେ ହିଁ ତାଙ୍କେ ଦିଆଯାଉଛେ। ମାନେ ଏତ୍କି ଜିନିଷ କରିଛନ୍ ଗଭର୍ନମେଣ୍ଟ। ତାପରେ ଖାଲି vaccination is not important, ଇନୁ ଆମର କ୍ଲିନଲିନେସ୍ is important. Patient କେତେ କ୍ଲିନ୍ ରହୁଛେ, because clean ଯଦି ହାଇଜେନିକ୍ ନା ରହେଲା, HPVର ଜହ ଇନଫେକ୍ସନ୍ ରହୁଛେ। ତ କ୍ଲିନଲିନେସ୍ ଲାଗି ବି ସାନିଟାରୀ ନାପକିନ୍ସ ଦଉଛେ ଗଭର୍ନମେଣ୍ଟ, ସେ ନାପକିନ୍ସ ମାନଙ୍କର ଡିସ୍ପୋଜାଲ ଲାଗି ମସିନ୍ସ ବି ଦଉଛେ। ସୋ ଏତ୍କି ପଦକ୍ଷେପ ଆମର୍ ସରକାର ନେଇଛନ୍ ଇଥିର୍ ଲାଗି। ମ୍ୟାଡ଼ାମ୍, ଆମର ଯେନ୍ ଟୀକାକରଣଟା କରାହଉଛେ, HPV virus ଯଦି ଇନଫେକ୍ସନ୍ ହେଇଥିବା, ତାକେ ମୁକାବିଲା କରବାର୍ ଲାଗି ଟୀକାଟା ଦିଆଯାଉଛେ। କିନ୍ତୁ କାଣା ଜୀବନଶୈଳୀ ଆମର୍ ବାଲିକାମାନେ ଅପନାବାର୍ କଥା, ଯେନ୍ଥିର୍ ଲାଗି ଆମେ ସେ ସଂକ୍ରମଣନୁ ଦୂରେ ରହିପାରମା? ହେନ୍ତା କି ଯେ ଜୀବନଶୈଳୀ ଅପନାବାର୍ କଥା କେଁ ବାଲିକାମାନେ? ଦେଖୁନ୍, ପହଲା କଥା ତ ଆମେ ଯେନ୍ ଆପଣ କ୍ୱେଶ୍ଚନ୍ କଲେ କି ସଂକ୍ରମଣ ହେଲେ ଭ୍ୟାକ୍ସିନଟା ହେଲ୍ପ କରୁଛେ, ନୁହେଁ ସେ। ସଂକ୍ରମଣ ନାଇଁ ହେଇକରି ବି ଆଗରୁ ଆମର ବଡି ଇମ୍ୟୁନ୍ ରହୁଛେ, ସୋ that further infection ଆମେ ନାଇଁ ପାଏମା, ନାଇଁ ଆମର ଦେହେ ସେଟା କରିପାରବା, ସେଥିର୍ ଲାଗି ଭ୍ୟାକ୍ସିନ୍ ଦିଆହଉଛେ। ଆଉ ଯଦି ଇନଫେକ୍ସନ୍ ହେଇଯାଇଛେ ବେଲେ ସେଟା ବି କିଛିଟା ହଦ୍ ତକ୍ କଣ୍ଟ୍ରୋଲ କରିହେବା, ବଟ୍ ନାଇଁ ହେଇଥିବା, ଆମର ବଡି ଇମ୍ୟୁନ୍ ଥିବା ବେଲେ ଫର୍ଦର ଇନଫେକ୍ସନ୍ ଆମକେ ନାଇଁ ହୁଏ ବୋଲିକିରି ଭ୍ୟାକ୍ସିନେସନ୍ କରାଯାଉଛେ। ଲେକିନ୍ ଯଦି ସପୋଜ କରୁନ୍ ଡିଜିଜ୍ଟା ହେଇଗଲାନ, ଡିଜିଜ୍ ହେଇଛେ, ଡିଜିଜ୍ଟା କାଣା ହେବା? ପ୍ରି କ୍ୟାନ୍ସରସ୍ ଅର୍ ଇନଭେସିଭ୍ କ୍ୟାନ୍ସର। ତ ପ୍ରି କ୍ୟାନ୍ସର ଯଦି ଆଏ, ତ ତାର୍ ଲାଗି ଆମର ଟ୍ରିଟମେଣ୍ଟ ଅଛେ। ଇନଭେସିଭ୍ ହେଲେ ସେଟା ତାର୍ ହିସାବରେ ମ୍ୟାନେଜମେଣ୍ଟ କରାଯିବା। ଝିଅମାନେ କାଣା ଶୈଳୀ ଫଲୋ କରବେ? ଝିଅମାନେ କ୍ଲିନଲିନେସଟା ବହୁତ ଇମ୍ପୋର୍ଟାଣ୍ଟ ଆଏ। ସେମାନେ early sexual intercourse is not, ମାନେ should be avoided, multiple sexual partners avoided। ଇ ସବୁ ଜିନିଷଟାକେ ଟିକେ ଆଭଏଡ୍ କରିକିନା ସେ ଝିଅମାନେ ରହିବାର କଥା। ମ୍ୟାଡ଼ାମ୍, ଆପଣ କହିଲେ ଯେ ଇ ପ୍ରକାର ଜୀବନଶୈଳୀ ଅପନାଲେ ଆମେ HPV ସଂକ୍ରମଣରୁ ଦୂରେ ରହିପାରମା ବୋଲିକିରି। ଇଭେନ୍ ଜେନେଟିକ୍ କଜ୍ ବି ଥିସି, ମାନେ ଶୁଣୁନ୍, ଜେନେଟିକଲି ବି ବଡି ତାର ମାନେ, ଆମର ଜେନେଟିକ୍ କିଛିଟା ଆକ୍ଟିଭେସନ୍ ଯୋଗୁଁ HPV ଆମକେ ଆକ୍ରମଣ ବି କରସି। ବହୁତ ସାରା ରିଜନ୍ ଅଛେ, ଖାଲି ଇଟା ବି ବୋଲି ନୁହେଁ ସେ। ମେନଲି ସେମାନେ କ୍ଲିନଲିନେସଟାକେ ଟିକେ କେୟାର ରହୁନ୍, ଯେନ୍ଟା କି ମେନ୍ କଜ୍ ହେଇଯାଉଛେ ଏଛେନକର ସିନାରିଓରେ। ଆଉ ଭ୍ୟାକ୍ସିନେସନ୍ ନଉନ୍, ଏତ୍କି ଗଭର୍ନମେଣ୍ଟ ଯେହେତୁ କରିଛନ୍, ଏମାନଙ୍କୁ ବଞ୍ଚାବାର ଲାଗି ଇ ଡିଜିଜ୍ରୁ ଇ ଭ୍ୟାକ୍ସିନେସନ୍ଟା ନିଆଯାଉ। ନାଇଁ, ଇଥିରେ ଆମର ଗୁଟେ ସନ୍ଦେହ ରହୁଛେ ଯେ ଆମେ ଟିକାଟା ନଉଛୁଁ, ମାନେ ତାର୍ ନିରାକରଣ ଲାଗି, ପ୍ରିଭେନ୍ସନ୍ ଲାଗି ନଉଛୁଁ। ଯଦି ଜଣେକେ ହେଇଯାଇଛେ, ତାର୍ ବି ଅଲଗା ଟ୍ରିଟମେଣ୍ଟ ଅଛେ। ତ ତ ସେଟା କେନ୍ଥି କରି ଲୋକମାନେ ଆଇଡେଣ୍ଟିଫାଏ କରବେ ଯେ କାହାକେ ଅଲରେଡି ହେଇଯାଇଛେ ଆଉ କିଏ ପ୍ରିଭେନ୍ସନ ଲାଗି ନେବା, ସେଟା ଜାନବାର ଦରକାର କାଏଁ? ପୁରା ନିହାତି ଦରକାର। WHO କହୁଛେ 30 ଇୟର୍ସ ପରେ ପ୍ରତି 3 ବର୍ଷ ଲେଖା ସେ ସ୍କ୍ରିନିଂ ଟେଷ୍ଟ ମାନେ କରବାର କଥା। ହାଇଲି ସେନ୍ସିଟାଇଜଡ, ମାନେ ଯେନ୍ ଆମର ସେନ୍ସିଟିଭ ଟେଷ୍ଟ ମାନେ ଅଛେ, ପାପ୍ ସ୍ମିୟର ହେଲା, ଆମର HPV testing ହେଲା, ଯେନ୍ ସେ ଗୁଡ଼ାକ, ଇ ସବୁ ଜିନିଷ ଏଭ୍ରି 3 ଇୟରଲି ପାପ୍ ସ୍ମିୟର ଯଦି ଆମେ କଲା। ମ୍ୟାଡ଼ାମ, ଆମର ଯେନ୍ ଟିକାଟା ଦିଆ ହଉଛେ, HPV ନିରାକରଣ ଲାଗି ଦିଆ ହଉଛେ, ପ୍ରିଭେନ୍ସନ ଲାଗି ଦିଆ ହଉଛେ। କିନ୍ତୁ ଜଣେକେ ଯଦି ଅଲରେଡି ହେଇଯାଇଛେ, ସଂକ୍ରମଣ ହେଇଯାଇଛେ, ଆଉ ସେ HPV ସଂକ୍ରମଣ ହେଇଯାଇଛେ, ସେଟା କାହାକେ ହେଇଛେ ଆଉ କାହାକେ ନାଇଁ ହେଇ, ସେଟା ଜାନବାର ଜରୁରୀ କାଏଁ? ହଁ, ଜାନବାର ଜରୁରୀ ଆଏ। ଆମେ ସେଟା ବି ଆମର ଯେନ୍ 90 70 90 ଷ୍ଟ୍ରାଟେଜି ଯେନ୍ କଲା, ସେଥୁରୁ ସେ 70% ଆମେ କାଣା କର୍ମା, at the age of 35 high performance test ମାନେ କରାହେବା। Again at the age of 45 ଫେର୍ ହାଇ ପରଫର୍ମାନ୍ସ ଟେଷ୍ଟ ମାନେ କରାହେଲେ ଆମେ ସେଥିରେ ସ୍କ୍ରିନ୍ କରିପାରମା କି କାହାକେ ସେ ଅଲରେଡି ସେ HPV infection ହେଲାନ କି ନୁହେଁ ହୁଏ। ତ ଆମେ ଆକର୍ଡିଙ୍ଗଲି ଫେର୍ ଟ୍ରିଟମେଣ୍ଟ ସେ ହିସାବରେ କେନ୍ ଷ୍ଟେଜ୍‌ରେ ଅଛେ, କାଣା ଅଛେ ଦେଖିକିନା ସେ ହିସାବେ ଆମେ ଟ୍ରିଟମେଣ୍ଟ କରିପାରମା। ତ ସେଥିର୍ ଲାଗି ହେ ଯେନ୍ ହାଇ ପରଫର୍ମାନ୍ସ ଟେଷ୍ଟ ମାନେ କହୁଛୁଁ, ଗୁଟେ ପାପ୍ ସ୍ମିୟର ହେଲା, HPV testing ହେଲା, ଇ ସବୁ ଟେଷ୍ଟ ମାନେ ଅଛେ, ଯେନ୍ଟା କି ଆମେ କରଲେ ଜାଣିପାରମା ଯେ ଆମର ଇନଫେକ୍ସନ୍ ହେଇଛେ କି ନାଇଁ। ତ ଆମର ଏଇ ଯେନ୍ ଟିକାକରଣ ଅଭିଯାନଟା ଏଛେନ୍ ଚାଲିଛେ ମ୍ୟାଡ଼ାମ, ଫେବୃଆରୀ 28ନୁ ଆରମ୍ଭ ହେଇଛେ। ତ ସେନ ଝିଅମାନେ ଆସୁଛନ୍ ସବୁ ରେଜିଷ୍ଟ୍ରେସନ କରିକିରି ଟିକା ନେବାର୍ ଲାଗି। ତ ସେ ଟିକା ନେବାର୍ ଟାଇମ୍ ଥି ବି ସେମାନଙ୍କୁ ସ୍କ୍ରିନିଂ କରାହଉଛେ କାଏଁ? ନାଇଁ, ଇ ସ୍କ୍ରିନିଂଟା ଦେଖୁନ୍, ଆଫ୍ଟର ମ୍ୟାରେଜ୍ 35 ଇୟର୍ସ, 45 ଇୟର୍ସରେ ସ୍କ୍ରିନିଂଟା କରାହଉଛେ। ତ ସେଥିର୍ ଲାଗି ଆମର୍ ସରକାରଙ୍କର ତରଫୁ କିଛି ପ୍ରଚାର ପ୍ରସାର କି ସେଥିର୍ ଲାଗି ସ୍ପେଶାଲ ଅଭିଯାନ କରାହେଇଛେ କାଏଁ? ଏବେ ପର୍ଯ୍ୟନ୍ତ ତ ନାଇଁ କରାହେଇ, ଫ୍ୟୁଚରରେ ଯଦି କିଛି ହେଇପାରେ। ମାନେ ଯାହାକେ ଇନଫେକ୍ସନ ହେଇଯାଇଛେ, ଯେ ଅଲରେଡି HPV ବହୁତ ଦିନରୁ ସଂକ୍ରମଣ ହେଇଛେ, ସେମାନଙ୍କର ଲାଗି ସ୍କ୍ରିନିଂ ଟେଷ୍ଟ ଅଛେ। ହଁ। ଯେନ୍ଟା କି ଆମର୍ ମେଡିକାଲ କଲେଜେସ୍ ହଉ, ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ହସ୍ପିଟାଲ୍ସ ହଉ, ସବୁ ଜାଗାରେ ସ୍କ୍ରିନିଂ ଟେଷ୍ଟ ମାନେ ଅଛେ। ଆଉ ଟ୍ରେନିଂ ମାନେ ବି ହଉଛେ ଡକ୍ଟର୍ସ ମାନଙ୍କର, ସବୁ ଜିନିଷକେ କେନ୍ତା କରି ଟେଷ୍ଟ କରବେ, କେନ୍ତା କରି। ତାପରେ ଇଭେନ୍ ଆମର ଯେନ୍ ମାନେ ହେଲ୍ଥ ୱାର୍କର୍ସ ମାନେ ଅଛନ୍, ସେମାନେ କାଣା ଦେଖିକିନା ସର୍ଭିକ୍ସଟା ଅନହେଲ୍ଦି ଅଛେ, ସେଟା ଚିହ୍ନି ପାରବେ, ଚିହ୍ନଲେ ସେମାନେ ରେଫର କରି ପାରବେ ପେସେଣ୍ଟକେ ହାୟର ସେଣ୍ଟରକେ, ସେ ସବୁ ବି ପ୍ରୋଗ୍ରାମ୍ସ ମାନେ ହଉଛେ। ମ୍ୟାଡ଼ାମ, ଆମର ଯେନ୍ ଇ HPV ଟିକାକରଣ ଅଭିଯାନଟା ଚାଲିଛେ, ଇଟା କେତେ ଦିନ ତକ୍ ଚାଲବା? ଆମର ଗଭର୍ନମେଣ୍ଟ ହିସାବରେ 3 ମାସ ତକ୍ ଇଟା ଚାଲବା, ଯେନ୍ ପର୍ଟିକୁଲାର ହେଲ୍ଥ ଫେସିଲିଟିରେ 3 ମାସ ଚାଲବା, on every weekdays, except the government holiday, ବାକି ସବୁ ୱିକ୍ ଡେଜ୍‌ରେ ଚାଲବା ଇଟା। ଆଉ ଗୁଟେ ପ୍ରଶ୍ନ ଅଛେ ମ୍ୟାଡ଼ାମ, ଯେ ଆମର୍ ବାଲିକାମାନେ ଯେନ୍‌ମାନଙ୍କର ଋତୁସ୍ରାବ ହେଇଥିବା, ସେ ଟାଇମରେ ସେମାନେ ଟିକା ନେବାର ସୁରକ୍ଷିତ ଆଏ କି ନୁହେଁ? ପୁରା 100% ସୁରକ୍ଷିତ, କିଛି ଅସୁବିଧା ନାଇଁ ହୁଏ, ଦେଇପାରବେ ସେମାନେ। ଆଉ ଗୁଟେ ପ୍ରଶ୍ନ ଅଛେ ମ୍ୟାଡ଼ାମ, ସ୍ୱାସ୍ଥ୍ୟଗତ ସମସ୍ୟା ଥିସି ଗାଁ ଗହଲିର, ସ୍ପେଶାଲି ଝିଅମାନଙ୍କର ଯେନ୍‌ମାନଙ୍କର ସ୍ୱାସ୍ଥ୍ୟଗତ ସମସ୍ୟା ଥିସି କି ଦୁର୍ବଲ ଥିସନ୍, ମାନେ ଏନ୍ତା କେନ୍ କେନ୍ ମାନକୁ ଇ ଟିକା ନାଇଁ ଦିଆଯାଇପାରେ, ଇ ବିଷୟରେ ଟିକେ କୁହନ୍। ପହେଲା ତ ଯେନ୍ ମାନେ ଆମର ପ୍ରାଇମେରୀ ଟାର୍ଗେଟ, ଯେନ୍ଟା ଆମେ ପର୍ଟିକୁଲାର ଏଜ୍ ଗ୍ରୁପ୍ କହେଲା, ସେ ଏଜ୍ ଗ୍ରୁପ୍‌ରୁ ବାହାରେ ଯେନ୍ ମାନେ, ସେମାନଙ୍କୁ ଟିକା ନାଇଁ ଦିଆ ହେବାର୍। ଏକ, ପ୍ରେଗନେନ୍ସି ସମୟରେ ଟିକା ନାଇଁ ଦିଆ ହେବାର୍। କୌଣସି ପ୍ରକାର ଏଲର୍ଜିକ୍ ରିଆକ୍ସନ୍ ଯଦି ହଉଛେ, ତ ସେଥିର୍ ଲାଗି ଏଲର୍ଜି ଅଛେ, ଇ ଟିକା ନାଇଁ ଦିଆ ହେବାର୍। ମଡରେଟ୍ ଟୁ ସିଭିୟର ଇଲନେସ୍ ଯଦି ଅଛେ, ଇ ଟିକା ନାଇଁ ଦିଆ ହେବାର୍। ଆଣ୍ଡ ଆଉ ଗୁଟେ ଜିନିଷ, ଯଦି ଆଗରୁ ପ୍ରାଇଭେଟଲି ସେ ଝିଅଟା ନେଇଯାଇଛେ ଟିକା, ତ ସେ ଅଲରେଡି ଇମ୍ୟୁନ୍ ବୋଲିକି ଡିକ୍ଲେୟାର୍ଡ, ତ ତାକୁ ଆମେ ଆଉ ଟିକା ନାଇଁ ଦେବାର୍। ମ୍ୟାଡ଼ାମ, ଆପଣ କହିଲେ ଯେ ଏଲାର୍ଜି ଯାର୍ ହଉଛେ ଟିକାରେ, ତାକେ ଆମେ ନାଇଁ ଦେବାର୍ ଟିକା ବୋଲିକିରି। ତ ସେ ଟିକା ଦେବାର୍ ଟାଇମ୍ ଥି ସେ ଏଲାର୍ଜି ଟେଷ୍ଟ କରା ହଉଛେ କାଏଁ? ଏଲର୍ଜି ଟେଷ୍ଟ ତ ହେନ୍ତା କିଛି ନାଇଁ କରାହେବାର୍, but in case of sensitivity ସାଙ୍ଗେ ସାଙ୍ଗେ ଆମର ଆନାଫାଇଲାକ୍ସିସ୍ କିଟ୍ ରହୁଛେ, ଆଉ ଡକ୍ଟର୍ସ ରହୁଛନ୍। ଇଭେନ୍ ଆମର ଯେ ଭ୍ୟାକ୍ସିନେଟର ହେ, ଯେନ୍ତା କି ଆମର ANM, LHV, ଇମାନେ ମାନେ ଅଲରେଡି ଟ୍ରେନ୍ଡ ଆନ୍, ସାଙ୍ଗେ ସାଙ୍ଗେ ସେ ମ୍ୟାନେଜ୍ କରିପାରବେ। ଆଉ ଆଡ୍ରେନାଲିନ୍ ଇଞ୍ଜେକ୍ସନ୍ ବି ପ୍ରୋଭାଇଡ୍ କରାହଉଛେ, ଯେନ୍ଟା କି ଦିଆ ହେଇପାରବା ସେ ଟାଇମ୍‌ରେ। ଆଉ ହେନ୍ତା କିଛି ମେଜର କିଛି ଅସୁବିଧା ନୁହେଁ ହୁଏ ତାହେଲେ, ଆଜ୍ I told previously. Madam, ଆମର୍ ପ୍ରତ୍ୟେକ ଟୀକାକରଣ ଅଭିଯାନର ଯେନ୍ ଲକ୍ଷ୍ୟ ଥିସି ଯେ ସେଟାକେ ପୁରାପୁରି ଭାବେ ନିର୍ମୂଲ କରବାର୍ ଲାଗି। ଯେନ୍ତା ଆମର୍ ଆଗରୁ ପୂର୍ବରୁ ବସନ୍ତ କି ପୋଲିଓକେ ପୁରା ପୋଲିଓ ମୁକ୍ତ କି ବସନ୍ତ ମୁକ୍ତ କରାହେଇଛେ ଦେଶଟାକେ। ତ ଆମର୍ ଇଟାକେ ବି ହେନ୍ତା ପୁରାପୁରି ଭାବେ ମୁକ୍ତ କରବାର୍ ଲାଗି ଲକ୍ଷ୍ୟ ରଖାଯାଇଛେ କି ନାଇଁ? ହଁ, ରଖା ହେଇଛେ। ହେଟାକେ ତ 2030 ଷ୍ଟ୍ରାଟେଜି ଯେନ୍ କୁହାଗଲା, 2030 ମାନେ 2030 ପର୍ଯ୍ୟନ୍ତ ଲକ୍ଷ୍ୟ ରଖା ହେଇଛେ ତାକେ ଏଲିମିନେଟ୍ କରବାର୍ ଲାଗି। ଯେ 90-70-90 ଷ୍ଟ୍ରାଟେଜି ମୁଇଁ ବତାଲି, ସେ ଷ୍ଟ୍ରାଟେଜିକେ ଫଲୋ କର୍ମା। ଆଉ ପ୍ରିଭେନ୍ସନ୍ ଆଉ କଣ୍ଟ୍ରୋଲ ମେଜର୍ସ ଯଦି ଆମେ ମାନେ ନାଇଁ ନେମା ଠିକ୍ ଟାଇମ୍ରେ, ବେଲେ ସେ ଲକ୍ଷ୍ୟ ଆମେ ପୂରା କରି ନି ପାରୁ ବାଇ 2030। ମ୍ୟାଡ଼ାମ୍, ଆପଣ କହିଲେ ଆମର ଏ ଟୀକାକରଣ ଅଭିଯାନର ଟାର୍ଗେଟ୍ ଗ୍ରୁପ୍ ବା ଲକ୍ଷ୍ୟ ଗୋଷ୍ଠୀ ହଉଛନ୍ 9 ବର୍ଷରୁ 14 ବର୍ଷର ଟୁକେଲମାନେ। ତାର ବାହାରେ ବି ଟୀକା ଯଦି ଦରକାର ପଡ଼ଲା ଅନ୍ୟ କାହାକେ ବି ଦିଆ ହଉଛେ କେଁ? ଦେଖୁନ୍, ଏଲ୍ଡରଲି ଝିଅ 15ରୁ 20 ବର୍ଷ ବି ଦିଆ ହେଇପାରବା। ଆଉ ବଏଜ୍ମାନଙ୍କୁ କାହିଁକି? ଆମର ଇ ଯେନ୍ HPV vaccine ଆମେ ଡିସ୍କସ୍ କଲା, ଆଉ ଗୁଟେ ପାର୍ଟ ହେଲା HPV ୱାଟ୍ସ ପ୍ରଡକ୍ସନ୍ କରସି, ଯେନ୍ ଲୋ ରିସ୍କ ଭେରାଇଟିଜ୍ ଅଛନ୍ 6, 11, ଇଟା ଜେନାଇଟାଲ ୱାଟ୍ସ ପ୍ରଡକ୍ସନ୍ ମାନେ ହେସି, କରାସି ବଏଜ୍ମାନକେ ବି, ଆଉ it leads to penile cancer also. So ସେନୁ ତାଙ୍କର୍ ଇମ୍ୟୁନାଇଜ୍ କରବାର୍ ଲାଗି ବି ଆମେ ବଏଜ୍ମାନଙ୍କୁ ବି ଇ ଟୀକା ଦେଇପାରମା। ବିକଜ୍ ଆମେ ଖାଲି HPVଟା ଯେ ସର୍ଭାଇକାଲ କ୍ୟାନ୍ସର କରୁଛେ ନାଇଁ, ମୁଇଁ ଯେନ୍ତା କହିଲି, ଇଟା ଆମକେ anal cancer, oropharyngeal cancer, penile cancer, vaginal, vulvar cancer cause କରୁଛେ। ହେଥିର୍ ଲାଗି ବଏଜ୍ମାନଙ୍କୁ ବି if ଫିଜିବଲ୍ ଆମେ ଦଉଛୁ। ଆଉ ଗୋଟେ ଶେଷ ପ୍ରଶ୍ନ ମ୍ୟାଡ଼ାମ୍, ଆମର ଇ HPV ଟୀକାକରଣଟା କେନ୍ କେନ୍ ଜାଗାରେ ଉପଲବ୍ଧ ହେ? କେନ୍ କେନ୍ ଜାଗାରୁ ନେଇ ପାରବେ? ଗୁଟେ, ତାକର ଆମର ବେସିକ୍ ୟୁନିଟ୍ ହଉଛେ ଆମର ଆମ୍ PHC, UPHC, CHC, SDH, district headquarter hospitals, ଇ ସବୁ ଏରିଆରେ ଗୁଟେ ହେଲ୍ଥ ଫେସିଲିଟି ଯେନ୍ ଜାଗାରେ ସେ ତାକେ ଫିକ୍ସ କରା ହଉଛେ, ସେ ଜାଗା ମାନକେ ଦିଆ ହଉଛେ। ଆମର୍ ଷ୍ଟୁଡ଼ିଓକେ ଆସିକରି ମ୍ୟାଡ଼ାମ୍ HPV ଟୀକାକରଣ ବିଷୟରେ ଆପଣ ବହୁତ ଜାନବାର କଥା ଆମକୁ କହିଲେ। ଏଥିର୍ ଲାଗି ମୁଇଁ ଆକାଶବାଣୀ ସମ୍ବଲପୁର ଆଞ୍ଚଲିକ ସମ୍ବାଦ ବିଭାଗ ତରଫରୁ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଜଣାଉଛେଁ। ଜୁହାର ମ୍ୟାଡ଼ାମ୍। ମୁଇଁ ଫାର୍ଷ୍ଟ ଅଫ୍ ଅଲ୍ thanks କହେବି, ଏତେ ସେନ୍ସିଟିଭ୍ ଟପିକ୍ ଉପରେ ମତେ କଥା ଦୁଇ ପଦ କିମ୍ବା ଡିସ୍କସନ୍ ଟିକେ କରବାର ସୁଯୋଗ ଦେଲେ। ବହୁତ ବହୁତ ଧନ୍ୟବାଦ। ଜୟ ମା ସମଲେଇ।